ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ହି ବଢ଼ିଆରେ ଥିବେ। ଆପଣମାନକେ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଜଣାଉଛେଁ। ତ ଚାଲୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ତ ଦେଖୁନ୍ ଏଟା। ତ ଏଇଟା ଦେଖୁନ୍, ଛାତ ଉପରୁ ପଲେଇ ଆସ୍ଲେନ। ଇଆଡ଼େ ଭାତ୍ ବି ଭିଜିଥିଲାନ, ସେଥିର୍ଲାଗି ଏଇଟା ଭାତ୍କେ ଛାନି ଦଉଛେଁ। ଏଟା ଟାଇମ୍ ହେଇଯାଇଥିଲାନ 10:30। ତୁନ୍ ଶାଗ୍ କିଛି ନି ରାନ୍ଧିଥାଇ, ହେନ୍ତାର୍ ଏଟା ସେମାନେ ଯାଇଛନ୍ ମାର୍କେଟ, କାଣା ଆନବେ ଯେ ଦେଖୁଁ, ତାପରେ କାଣା ରାନ୍ଧମି ଯେ ଦେଖାମି। ତ ଏଇଟା ୱେଟ୍ କରିଛେଁ କେତେବେଲେ ଆସ୍ବେ ବୋଲିକରି। ଇଟା ଆସିଗଲେ ମାର୍କେଟରୁ। ତ ଚାଲୁନ୍ ଦେଖମା କାଣା କାଣା ଆନିଛନ୍ ଯେ। ଇଟା ଆନିଛନ୍ କୋବି, କାକେର୍ ଆଉ ପୁଟଲ୍ ଆନିଛନ୍, ଆଉ ଆଲୁ ଆରୁ ପିଆଜ୍ ଆଉ ଲେମ୍ବୁ କେତେଟା ଇଟା ଆନିଛନ୍। ତାର୍ପରେ ଇଟା ଆଲୁ ଆଉ ପୁଟଲ୍ ଭାଜ୍ମି, ତ ସେଥିର୍ଲାଗି ଇଟା ଆଲୁ ଆରୁ ପୁଟଲ୍ କାଟୁଛେଁ। ତ ସାଙ୍ଗମାନେ, ଦେଖୁନ୍, ଇଟା ଇହାଦେ ଆଲୁ ପୁଟଲ୍ ଭଜା ବସାମି। ତ ଇଟା କଢ଼େଇ ବସେଇ ନେଲିନ। ଇଟା ମିର୍ଚା ଖୁଜୁଛେଁ, ଶୁଖା ମିର୍ଚା ଦାଏଲ୍ ପରଛିବାର୍ ଲାଗି। ତ ଇଟା ଲେସୁନ୍ କିନି ଛିନଉଛେଁ ଏବେ। ଲେସୁନ୍ ଟିକେ ନି ଦେବ ବେଲେ କିନି ଭଲ୍ ଏକା ନି ଲାଗେ ଦାଏଲ୍ ପରଛିଲେ। ଏଟା ତେଲ୍ ଟିକେ ଦେଇଦେଲି। ଇଆଡ଼େ ଦାଏଲ୍ ବି ହେଇଗଲାନ, ଦାଏଲ୍ ଉତରେଇ ଦେଲିନ। ସୁର୍ଷୋ ଟିକେ ଫୁଟେଇ ନେଲେ, ଇହାଦେ ଲେସୁନ୍ ଆଉ ମିର୍ଚାକେ ପକେଇଦେମି। ତାର୍ପରେ ଏଟା ଆଲୁ ପୁଟଲ୍କେ ଦେଇଦେଲି, ନୁନ୍ ଟିକେ ଦେଇଦେଲି, ଆଉ ଏଟା ହଲ୍ଦି ଗୁଣ୍ଡ, କଲର୍ ଗୁଣ୍ଡ ଆଉ ଜିରା ପାଉଡର୍ ଟିକେ ଦେଇଦେଲି। ତ ଦେଖୁନ୍ ଏଟା, ତ ଏବେ ଟିକେ ଲୋ କରିଦେମା ଗ୍ୟାସ୍କେ ଆଉ ଢାପିଦେମା ଟିକେ। ତ ଦେଖୁନ୍, ଏଟା ଭଜା ରେଡି ହେଇଗଲା। ତ ଏବେ ଗ୍ୟାସ୍କେ ବନ୍ଦ କରିଦେଲି। ଆଉ ଇଟା ଫେର୍ ସେ ଇଟା ଲେସୁନ୍ ନେସୁଛେଁ। ଆଜି ଟିକେ ଲେସୁନ୍ ଭଜା ଟିକେ କରମି ବୋଲିକରି ଭାବୁଛେଁ। ବହୁତ ଦିନ ହେଲାନ ଏନ୍ତା ଲେସୁନ୍, ମିର୍ଚା ଆଉ ଟମାଟର୍କେ ନି ଭାଜବାର୍। ତ ଆଜି ଖାଇବାର୍ ଲାଗି ମନ୍ ଲାଗଲା, ତ ଲେସୁନ୍ ଟିକେ ଭାଜିଦେମି ଭାବନି। ଲେସୁନ୍ ନିଛବାର୍ ଲାଗି କିନି ବହୁତ ପୁରା ହଦ୍ରା ଲାଗ୍ସି। ପୁରା ମୋର୍ ନଖ୍ ତ ପୁରା ଏନ୍ତା କିନି ଚିଏଗଲା। ଯେତେନ୍ ଲେସୁନ୍ ନିଛଲେ ବି କିନି ଭାଜ୍ବ ବେଲେ ପୁରା ଟିକିଏ ନା ହେସି। ଫାଇନାଲି ଏଟା ଲେସୁନ୍ ନିଛି ସାରିଦେନି। ବହୁତ ଟାଇମ୍, ପୁରା ଘଣ୍ଟେ ଲାଗିଗଲା। ତ ଏବେ ଏଇଟା କଢ଼େଇ ବସେଇ ନେଲିନ, ତେଲ୍ ଟିକେ ଦେଇଦେନି ଆର୍ ସୁର୍ଷୋ ଟିକେ ଦେଇଦେନି। ତ ଦେଖୁନ୍, ମୁଇଁ ଲେସୁନ୍ ଭଜା କେନ୍ତା କରି ଭାଜ୍ସିଁ ଯେ। ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ଏନ୍ତା ଟ୍ରାଏ କରବେ, ବହୁତ ହି ବଢ଼ିଆ ଲାଗ୍ସି। ତ ଏଇଟା ଦେଖୁନ୍, ଲେସୁନ୍ ଆଉ ମିର୍ଚାକେ ତେଲ୍ରେ ଦେଇଦେଲି। ପୁରା ଲାଲ୍ ହେବାର୍ ତକ୍ ଭାଜ୍ବେ। ବେଶୀ ବି କିନି, ବେଶୀ ଲାଲ୍ ହେଇଗଲେ ବି ଭଲ୍ ନାଇଁ ଲାଗି। ଏନ୍ତା ଟିକେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ବେ। ତାର୍ପରେ ଏଇଟା ପାତଲ୍ଘଣ୍ଟା ଦେଇକରି ଢାପି ନେଇଥିନି। ରେଡି ହେଇଗଲା ଆମର୍ ଲେସୁନ୍ ଟମାଟର୍ ଭଜା। ଇଟା ଟାଇମ୍ ହେଇଯାଇଥିଲାନ ସନ୍ଧ୍ୟାର୍ 7 ବାଜିଥିଲାନ ଏଟା। ତ ଏଟା କୋବି ଆରୁ ଆଲୁ ଭଜା ବସେଇ ନେଇଛେଁ। ଇଆଡ଼େ ମସଲା ଏଟା କଷିଦେଲିନ। ତାରପରେ ଏଟା କୋବିକେ ଲଗେଇ ଦେଉଛେଁ। ସୋ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଇନେ ଏଣ୍ଡ କରୁଛେଁ। ଆପଣମାନକେ ଯଦି ମୋର୍ ଭିଡ଼ିଓ ଟିକେ ବି ଭଲ୍ ଲାଗଲା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଜୟ ମା ସମଲେଇ।